ବିବାଦରେ ଫସିଗଲେ ର୍ୟାପର ଡୁଲେ ରକର। ଯିଏ ଦିନେ ନିଜର ର୍ୟାପ୍ ସଙ୍ଗ ମାଧ୍ୟମରେ ସାରା ଭାରତରେ ଫେମସ୍ ହେଇଥିଲେ, ସେ ଆଜି ଘରେ ଘରେ ସାଜିଛନ୍ ଘୃଣାର ପାତ୍ର। ସେ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲରେ କିଛି ଦିନ ତଲେ ଗୋଟେ ସଙ୍ଗଟେ ରିଲିଜ୍ କରିଥିଲେ, ଯେନ୍ଟାକି ନାରୀମାନଙ୍କୁ ଅସମ୍ମାନ କରିକରି ସେ ର୍ୟାପ୍ ସଙ୍ଗ ଗାଇଥିଲେ ଆଉ ସେଟାକେ ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ଥିନ୍ ଅପଲୋଡ଼ କରିଥିଲେ। ସେଟା ଅପଲୋଡ଼ ହେଲା ପରେ ଓଡ଼ିଶା ସାରା ତାହାକୁ ବହୁତ ଲୋକ ହେଟ୍ କରୁଛନ୍ ଆଉ ଅନେକ ଲୋକ ଅନେକ କଥା କହୁଛନ୍। ସେ ଭିତରୁ ଆମର ସେଲିବ୍ରିଟି ମାନେ ବି ତାହାକୁ ଅନେକ କଥା କହିଛନ୍। ସେମାନଙ୍କର ଭିତରୁ ଆକାଶ ପଟ୍ଟନାୟକ, ଯୋଗେଶ ଯୋଜୋ ଆଉ ମୁନିଆ ପାଣିଗ୍ରାହୀ, ତାଙ୍କର ମତାମତ ସେ ଉପରେ କାଣା ରହୁଛେ, ଆଜିର ଭିଡ଼ିଓରେ ଆପଣମାନେ ଦେଖିପାରିବେ। ଭିଡ଼ିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଛିଟିଆ ଅନୁରୋଧ ଯେ ଭିଡ଼ିଓକେ ଲାଷ୍ଟ ତକ ଦେଖିବେ ଆଉ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖିବାର ଲାଗି ସୁଯୋଗ ମିଲବା। ପହଲାରୁ ତ ଯୋଗେଶ ଯୋଜୋ ଏନ୍ତା କଣ୍ଟ୍ରୋଭର୍ସରୀ ଉପରେ କିଛି କହିବାରକେ ନି ଚାହେଁବାର। ତଥାପି ଆପଣମାନେ ଦେଖିଦଉନ୍ ଯୋଗେଶ ଯୋଜୋ କାଣା କହୁଛନ୍ ଇ ବାବଦରେ। ବର୍ତ୍ତମାନ ସମ୍ବଲପୁର ଇଣ୍ଡଷ୍ଟ୍ରିର କଥା କାଣା ଆମେ ଏନ୍ତା ଏନ୍ତା ଜିନିଷ ମାନେ ଶୁନବାର୍କେ ମିଲୁଛି ଯେ ମୁଇଁ ବି ତାର ମାନେ କାଣା କରବା, ହାପୁ ଖାଇକରି ମରିଯିମି ବୋଲବୁ। ସରି ବ୍ରୋ, ବାକି ମୁଇଁ ହେନ୍ତା କିଛି କଣ୍ଟ୍ରୋଭର୍ସି ଉପରେ ମୁଇଁ କଥା ଲାଗବାର୍ ଲାଗି ଲାଇଭ୍ ଭିଡ଼ିଓରେ ନାଇଁ ଯେ କାଣା କରିବି ବେଲେ ଏନ୍ତା ଡବଲ୍ ମିନିଂ ଲାଗି ମୋର କିଛିଟା କିଛି ଜଣ କଳାକାର ମାନେ, ସିନିୟର କଳାକାର ମାନେ ମୋତେ ମାନେ ଡବଲ୍ ମିନିଂ ସଙ୍ଗରେ ଭିଜୁଆଲ୍ କରବାର୍ ଲାଗି କହିଛନ୍। ଆଉ ମୁଇଁ ନାଇଁ କରି ଯେ ମୋ ସାଙ୍ଗେ ତାଙ୍କର ଟିକେ ସମ୍ପର୍କ ଭଲ ନାହିଁ। ଦୁଇ ନମ୍ବରରେ ଆକାଶ ପଟ୍ଟନାୟକ, ଯିଏକି ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିରେ ଗୋଟେ ସୁନାମଧନ୍ୟ ସିଙ୍ଗର ଆନ୍, ସେ କାଣା କହୁଛନ୍ ଇ ଡୁଲେ ରକରଙ୍କର ଇ ଗୀତ ବାବଦରେ। ଯିଏକି ଦିନେ ଆମକୁ ଏମିତି ପ୍ରାଉଡ଼ ଫିଲ୍ କରାଉଥିଲା, ଗୋଟେ ପଶ୍ଚିମ ଓଡ଼ିଶାର ଗର୍ବ, ଗୋଟେ କଳାହାଣ୍ଡିର ଗର୍ବ, ଯିଏକି ବହୁତ କମ୍ ଦିନରେ ତାକେ ସୋସିଆଲ ମିଡ଼ିଆରେ ହିଟ୍ କରେଇଦେଲେ, ତାର ମେହନତକେ ଜାଣିପାରିଲେ, ଆମେ ସେଥିରେ ପ୍ରାଉଡ଼ କରୁଥିଲା। ବଟ୍ ଲୋକ ନି କସନ୍ କେ ପୋଡ଼କେ ଯେତ୍କି ଘଷଲେ ବି ସେ ପୋଡ଼ ପୋଡ଼ ହି ଆଗାଏ ନି ବନିଯାଏ। ସେଇ ଭଳିଆ କଥା ହେ ଯେ ତାର ନାଁରେ ବହୁତ କେସ୍ ପତ୍ର ହେଲା, ଏଇଟା ସେଟା ହେଲା। ସେ ପରେ କାଣା କରିଛେ, ଲେଡ଼ିଜ୍ ମାନଙ୍କୁ ନେଇକିନା ତାଙ୍କର ଦେହର ଗୋଟେ ଗୋଟେ ପାର୍ଟକେ ନେଇକିନା ଟୁଣ୍ ମାନେ ପକେଇ ଦିଏ, ସ୍ଲାଙ୍ଗ ଲାଙ୍ଗୁଏଜ୍ ୟୁଜ୍ କରିକିନା ଗୀତ ବନେଇ ଦିଏ। ତିନି ନମ୍ବରରେ ମୁନିଆ ପାଣିଗ୍ରାହୀ, ଯିଏକି ରୋଶନ ଫିଲ୍ମ ଷ୍ଟୁଡ଼ିଓରେ ଆକ୍ଟ୍ରେସ୍ ହିସାବେ କାମ କରସନ୍, ସେ ଇ ଭିଡ଼ିଓ ବାବଦରେ କାଣା କହୁଛନ୍, ଆପଣମାନେ ଦେଖିଦଉନ୍। ପଶ୍ଚିମ ଓଡ଼ିଶାର ନାଁ ଯେ ଦିନେ ରଖିଥିଲା, ଆଜି ସେ ପୁରା ମାନେ ଲାଜ ଲାଗୁଛେ ଯେ ଆମର ପଶ୍ଚିମ ଓଡ଼ିଶାର ପିଲା ଡୁଲେ ବୋଲିକିରି ମାଗିଛେ। ଏକ ତ କରିଛେ ବଡ ଭୁଲ, ବଟ୍ ଭୁଲ ମାଗୁଛେ ମାନେ ଛୋଟ ଭୁଲଟେ କରିଛେ ବୋଲିକିରି ସେଥିରେ ବି ତାର ଇଟା ନାଇଁ ନ। ଭୁଲଟେ ମାଗୁଛେ ମାନେ ଟିକେ ଲୟାଲ ହିସାବରେ ମାଗସେ ବୋଲିକି ସେଟା ବି ପୁରା ଇଗୋ ଅଛେ ତାର ଭିତରେ ଜଣା ପଡୁଛେ। ତ ଏଇଟା ଥିଲା ଆମର ସେଲିବ୍ରିଟି ମାନଙ୍କର ମନ୍ତବ୍ୟ, ଯେନ୍ଟାକି ର୍ୟାପର ଡୁଲେ ରକରଙ୍କର ଭିଡ଼ିଓ ଉପରେ ସେଟାକୁ ଏନ୍ତା ଶାସ୍ତି ମିଲବାର କଥା ବୋଲିକିରି ଲୋକ କହୁଛନ୍। ତ ଆପଣଙ୍କର ମତାମତ କାଣା ରହୁଛି, ସେ ଉପରେ ଆମର କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜଣାବେ। ଆଉ ଭିଡ଼ିଓଟା ବି ଯଦି ଭଲ ଲାଗିଥିବା, ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଯାହାଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖିବାର ଲାଗି ସୁଯୋଗ